ଆମେ ତ ଚାଷୀ ଲୋକ ଭାଇ, ବାସି ଖାଇବାର ଅଛି, ଆଦତ ଅଛି। ତ ବାସି ଖାଇବାର ଆଦତ କାଁ ହେ କି ବେଲେ ଯଦି ପେନ୍ ପୁନା ଯଦି ଡାଲି ଦେମୁ ବେଲେ ବେଶୀ କରି ଫସ୍ ଫସ୍ ହେଇଯାଏସି। ସେ ସାର୍ ବେଲେ ଆମେ ମାରବାର କଥା ନି, ସେ ଯେନ୍ କେଚୁଆ ରହେସି, ସେ ଆମେ ଯେନ୍ କଚରା ଜୁଡ଼ି ନ ରହେସି, ସେ ଉଗଲି କରି ଏକା ସେଟା। ଆଉ ଇ ସାର୍ କେ ପୁରା ମିକ୍ସ କରିଦେମୁ, କେନ୍ଟା କି ୟୁରିଆ ଆରୁ DAP ଲାଗିଛେ ଇନ, ଆଉ ଖାଲି ଇନ ୟୁରିଆ ଖାଲି ଲାଗିଛେ। ତ ପହଲା ଇ ସାର୍ କେ ମିକ୍ସ କିନା ଆମେ ମାରିଦେମୁ, ଚାଲ ପୁରା ମିକ୍ସ। Hey guys, welcome to back my new vlog. ସମସ୍ତେ ଭଲ୍ ଥିବେ ଗାଇଜ, ଆଉ ମୁଇଁ ବି ଭଲ୍ ଅଛେ। ତ ଆଜି ଆମେ ଆମର୍ ଖେତ୍ ନେ ସାର୍ ମାର, ତ ଆମେ ଯେନ୍ ଫଲା ଫିକି ଦିନୁ ସେନ ସାର୍ ମାରବାର ଅଛେ। ତ ଆଜି ସାର୍ ମାରମା। ଆସେ ବି ଆମେ ସାର୍ ମାରବାର କଥା ନି ସେ, ସରକାରୀ ଯେନ୍ ସହାୟତା ଲାଗି ଆମେ ସାର୍ ମାରବାର କଥା ନି ସେ। ଯେନ୍ ଆମେ ସାର୍ ମାରୁଛୁଁ ସେଥିରେ ଭାତ୍ ଶାଗ୍ କିଛି ଖିଇ ନି ହୁଏ ନା। ଆଉ ଯଦି ଖେଉଁ ବୋଲେ ବାସି, ଆମେ ତ ଚାଷୀ ଲୋକ ଭାଇ, ବାସି ଖାଇବାର ଅଛି, ଆଦତ ଅଛି। ତ ବାସି ଖାଇବାର ଆଦତ କାଁ ହେ କି ବୋଲେ ଯଦି ପେନ୍ ପୁନା ଯଦି ଡାଲି ଦେମୁ ବୋଲେ ବେଶୀ କରି ଫସ୍ ଫସ୍ ହେଇଯାଏସି ସେ ଯେନ୍ ବାସିଟା। ଆଉ ସେଥିର୍ ଲାଗି ଆମେ କାଁ କର୍ମା ୟାର୍, ଫେର୍ ବି ଗଭର୍ନମେଣ୍ଟର ରୁଲ୍ ହେ କି ଯେନ୍ଟା ଫଲା ଟିକେ ବଢ଼ମା, ଆଉ ଟିକେ କଲର୍ ଆସ୍ବା, ଜଲ୍ଦି ଟିକେ ତାକେ ବଢ଼ି ପାର୍ବା, ଆଉ ଜଲ୍ଦି ଟିକେ ଆମେ ରୋପି ପାର୍ମୁ। ଆଉ ଆଜି ବି ଯେନ୍ତା ବର୍ଷା ହେଇଛେ, ଆମେ କାଣା କହେସୁଁ କି, ସାର୍ ମାରମୁ। ଆଉ ସାର୍ ବେଲେ ଆମେ ମାରବାର୍ କଥା ନି, ସେ ଯେନ୍ କେଚୁଆ ରହେସି, ସେ ଆମେ ଯେନ୍ କଚରା ଜୁଡ଼ି ନ ରହେସି, ସେ ଉଗଲି କରି ଏକା ସେଟା ଏକା ଆମେ ସେଥିର୍ ଭାତ୍ ଆଉ ଚାଉଲ୍ କେ ନେଇକରି ଖାଇବାର୍ କଥା। ଆମେ ସାର୍ ମାରବା ଯଦି ଧାନ୍ ଚଉଲ୍ ଖାଇମୁ ବୋଇଲେ ଟିକେ ଭଲ୍ ନି ଲାଗେ ଭାଇ। ଆଜିର୍ କାଲି ପିଲା ଯେନ୍ତା ନି ବଢୁଛତ୍ କେଁ, ସେନ୍ତା ସେ ଭଲିଆ ଏଇଟା ସାର୍ ମାରିଦେଲେ ପୁରା ଗଜା ଗଜ ବଢ଼ବା ନେ ଫଲା ମାନେ। ତ ଗାଇଜ, ଚାଲ ଭିଡିଓ କେ ପୁରା ଡେରି ନି କରି କରି ପୁରା ଜଲ୍ଦି ଜଲ୍ଦି ଯିମା ହେଲା, ଆଉ ପଛେ ବର୍ଷା ବୁର୍ଷି ହେଇଯିବା। ତ ଗାଇଜ, ଆମେ ପୁରା ଫଲା ନି ଗାଇଜ, ତ ପହଲା କୋରଲି ନେ ସାର୍ କେ ନେଇ ଯିମା, ଖତ୍ ଯେନ୍ଟା କହେସୁଁ ସେଟା ନେଇ ଯିମା। ଆଉ ଚାଲ ଦେଖଉଛେ ତମକୁ। ଆମେ ପୁରା ସାର୍ କେ ଡାଲି ଦେମା କୋରଲି ଥି, ଆଉ ଚାଲ ପୁରା ମାରିଦେମା, ଆର୍ ପଛେ ବର୍ଷା ପାତି ହେଲେ ଟିକେ ଭୋଲେ ଦେବା, ସେ ଉପର ସାଇଡ୍ ନ ଆମେ ମାରବାର ଅଛି। ତ ଚାଲ ଗାଇଜ, ଆଉ ଇ ସାର୍ କେ ପୁରା ମିକ୍ସ କରିଦେମୁ, କେନ୍ଟା କି ୟୁରିଆ ଆରୁ DAP ଲାଗିଛେ ଇନ, ଆଉ ଖାଲି ଇନ ୟୁରିଆ ଖାଲି ଲାଗିଛେ। ତ ପହଲା ଇ ସାର୍ କେ ମିକ୍ସ କିନା ଆମେ ମାରିଦେମୁ, ଚାଲ ପୁରା ମିକ୍ସ ମାରିଦେମୁ। ପୁରା ହାର୍ଡ ହେଇଯାଇଛେ ଭାଇ, ପୁରୁଣା ସାର୍ ଏଇଟା। ଚାଲ, ଇ ସାଇଡ୍ ଟିକେ ନେମା ବେଲେ, ସେଠି ବି ବେଲେ ପଲା ସାଇଡ୍ ନେମୁ। ଆଉ ଇନେ ସାର୍ ଅଛି, ଦେଖି ପାରୁଥିବ, ଏଟାକେ ପୁରା ଠେଲି ଦେମା ରେ ଭାଇ, ପୁରା ହାର୍ଡ ହେଇଯାଇଛେ। କାଣା କି ବେଲେ ଇନ ୟୁରିଆ ଆର୍ DAP ଅଛେ, ତ ଇଟାକେ ପୁରା ସାନି ଦଉଛେଁ, ଦେଖି ପାରୁଥିବ, ପୁରା ସାନି ଦେସି। ବେଲେ ସାନି ଦେଛେଁ, ପୁରା ଜଲ୍ଦି ବଢ଼ି ପାରବା ଆମର୍ ପଲାଟା। ଫେର୍ ନେମା କୁର୍ଲି ଗୁଟେଥି। ତ ଗାଇଜ, ଇଟା ଉପର ସାଇଡ୍ ନୁ ମରା ହେବା, ହେଥିର୍ ଲାଗି ବୋଇଲେ ଉପର ସାଇଡ୍ ନୁ ପେନ୍ ହେସି, ତ ଉପର ସାଇଡ୍ ନୁ ଇଟାକେ ମାରିଦେମୁ। ବନ୍ଦ କର, ଆର୍ ଖୁବ୍ ଲମ୍ବା ଏ କାଟବି ନାଇଁ। ତ ଫେର୍ ଗାଇଜ, ଇଟାକେ ପୁରା ପାତଲ୍ ପାତଲ୍ ମାରିଦେମା। କେଁ ହେଲା କି ବେଲେ ପାତଲ୍ ପାତଲ୍ ମାରଲେ ଇନା ପୁରା ଢାଲୁ ଅଛେ, ତ ପାତଲ୍ ପାତଲ୍ ଆମେ ମାରିଦେମା। ତ ଗାଇଜ, ପଲେଇ ଆସ୍ନୁ ଆର୍ ଗୁଟେ କାମ୍ କେ। ଆମର୍ ଘରେ ନେ ମିର୍ଚା ଫଲା ରୋପମୁ ବୋଲିକରି କହିଥିଲେ, ତ ପେନ୍ ବର୍ଷା ବି ହେଇ ଆସ୍ଲା ନା। ଆଉ ମିର୍ଚା ଫଲା ରୋପରା ବେଲେ କାଲି, ଆଜି ହଉଛେ 15 ତାରିଖ, ଆଉ କାଲି 16 ତାରିଖ ଯେବେ ରଥଯାତ୍ରା ହଉଛେ, ତେବେ ଆମେ ମିର୍ଚା ଫଲା ରୋପି ଦେମୁ ବୋଲିକରି ଲୋକମାନେ ବି କହେସନ୍ କି ରଥଯାତ୍ରା ଦିନ ହିଁ ମିର୍ଚା ପଲା ରୋପ ତ ବେଶୀ ଉଗଲସି ବୋଲି କହେସନ୍ ଗାଇସ୍। ତ ପହଲା ଦେଖମା ମିର୍ଚା ପଲା, ଏଟା ମା ପୁରା ରୁପି କରି ପୁରା ତିଆର କରିଛେ, ତ ମୁଇଁ ବି ରୁପବାର ଅଛେ। ମୁଇଁ ଏନ ଖାଲ ଖୁଲା କରି ଦଉଛେ। ଆଉ ଚାଲ ଗୋଟେ ଗୋଟେ ରୋପମା। ଦେନ୍ ଆମେ କୋଡ଼ି ଦେମା, ରଫା ବି ନି ସାରଲି, ପୁରା ମିର୍ଚା ରୋପାର ଉପରେ ରହେଲା, ତ ମୁଇଁ କୋଡ଼ି ଦଉଛେ ପୁରା ଲାଇନ୍ କେ ଲାଇନ୍। ଆରୁ ବହୁତ ସାରା ଲାଇନ୍ କେ ଲାଇନ୍ କୋଡ଼ମି, ଆରୁ ଏତ୍କି ମିର୍ଚା ପଲା ଏକ କପରା ଅଛେ, ତ ସେନ ବି ରୋପାର ଅଛେ, ତ ଏକ କପରା ପୁରା ରୋପି ଦେମି। ତ ପହଲା ମିର୍ଚା ପଲା ପପରା ନେଇ ଯାଇଛେଁ, ଆଉ ମୁଇଁ ରୋପମି ସେଟା ବାଛି ବାଛି କିନା। ଲୋକ୍ କହେସତ୍ କି ରଥଯାତ୍ରା ଦିନ ମିର୍ଚା ରୋପ ବୋଲିକରି କହେସତ୍, ତ ଫେର୍ ମୁଇଁ ରୋପି ଦଉଛେଁ। ଆଉ ଯେଟା ରୋପାର୍ ଥିଲେ, କୋଚି ରୋପାର୍ ଥିଲେ କି ଜାଣା ରୋପାର୍ ଥିଲେ, ତ ରଥଯାତ୍ରା ଦିନ ହିଁ ରୋପ। ରଥଯାତ୍ରା ଭିତରରୁ, ରଜଗଞ୍ଚା ଭିତରେ ଯେନ୍ଟା ବାହୁଡ଼ା ଯାତ୍ରା ବୋଲି ନି କହେସତ୍ କେଁ, ସେଟା ଆମେ କହେସୁଁ, ସେଟାକେ ରଥବାହୁଡ଼ା ବୋଲିକରି କହେସୁଁ ଆମର୍ ଗଅଁଲି ଭାଷା ନେ। ଦେନ୍ ରୋପି ରୁପା କରି ଆମେ ରେଡ଼ି ହେଇଗଲୁ, ଆଉ ମିର୍ଚା ପୁରା ଲାଇନ୍ କେ ଲାଇନ୍ ହେଇଯାଇଛେ, ଆଉ ପାଏନ୍ ବର୍ଷା ବି ଟିକେ ଟିକେ ଥିବୁଛେ ନା ଗାଇସ୍। ତ ଚାଲ ଆମେ ମିର୍ଚା ପଲା ଲାଇନ୍ ପୁରା ଦେଖେଇଦେମା। ଆଉ ଦେଖି ପାରୁଥିବ ପୁରା ଲାଇନ୍ କେ ଲାଇନ୍, ଲାଇନ୍ କେ ଲାଇନ୍, ଆରୁ ପାଏନ୍ ଭୁରି ଭୁରି ପୁରା ଥିବୁଛେ ନା। ଆଉ ଇଆଡ଼ୁ ସେ ପଟେ ଏଇଟା ପୁରା କରାହେଇଛେ ମିର୍ଚା ପଲା, ଏଇଟା ଦେଖି ପାରୁଥିବ ଗାଇସ୍, ପୁରା ସୁନ୍ ସୁନ୍ ହେଇକରି ପୁରା। ପାଏନ୍ ବର୍ଷା ଗୋଟେ ଥିବୁ ବୋଲେ ଭଲ୍ ହେଇଯାତା ନା ବୋଲିଥିଲି ମୁଇଁ। ଆଉ ଦେଖି ପାରୁଥିବ ପୁରା। ଆଉ ଦେନ୍ ଭିଡ଼ିଓକେ ଏନେ ଏକା ଏଣ୍ଡ କରିଦିନ। ଭଲ୍ ଲାଗିଲା ସବସ୍କ୍ରାଇବ୍, କମେଣ୍ଟ କରବ। ଆଉ ଆମର ଭିଡ଼ିଓଟା ମତାମତ କାଣା ଦେବେ ଆମର କମେଣ୍ଟ ସେକ୍ସନରେ, କେନ୍ତା ଲାଗଲା। ଭେଟ୍ ପଡ଼ମା ନେକ୍ସଟ ଭିଡ଼ିଓ, तब तक के लिए ଜୟ ମା ସମଲେଇ, ଜୟ ମା କୁରେଶ୍ୱର।